କମିଟି ବାଲା ଏ ବୋଲି ସହି ନଉଛେ, କେନ୍ତା ହଉଛେ ଦେଖ ତ ଗାଁର ଛୁଆକେ। ଇଟା ଭଲ୍ ଭଲ୍ ମାଲ୍ ଇଟା ରେ, ସୁନ୍ଦରୀ ସୁନ୍ଦରୀ ଇଟା। ଉଠ ଲୋ, ଉଠ। କିଛି ତୁନ୍ ଶାଗ୍ ବି ନାଇଁ ନ ଗୁଠେ। ଏତେ ଲାଗ୍ ବାଗ୍ ସବୁ ଲାଗି ଗଲେ ନ, କେନ୍ତା କରି ଦେଖସିନ୍ ଟିକେ। ଖିଟକି ଯଦି ଏଲେ ନ କେଁ। ଇ ବା ତୁମେ ଆସିଗଲ। ତମକୁ ଅଠା ଉଠା ଲାଗି ଯାଏସି, ପାଏନ୍ ଟିକେ ନେମି ଯାଏସି। ପାଏନ୍ ଟିକେ ପିଇ ନିଅ। ଚାଷ୍ ବାଡ଼ି କେନ୍ତା କେନ୍ତା ହେଲା ଖେତେ? ମୁଇଁ ଇର୍ ବାନ୍ହି ବାନ୍ହି ଜଖାଏ ଗଲି ନ, ଯେତେ ପାଏନ୍ ହେଇଛେ ଆମର୍ ଧାନ୍ ସବୁ ଉହ୍ଲେଇ ନେଇଛେ। ଇଥର ଧାନ୍ ହେବା କି ନି କି ଜାନେ, ପଏସା ପତର୍ ହେଲେ ଦିରା ପଲା ଘିନି କରି ରୁଇମା, ରୁଇଲେ ଯାକ ହେବା। ଦେଖ ତ ଗ୍ରୁପ୍ ଗ୍ରୁପ୍ ଗୁଟେ ଉଠେଇ ପାରବୁ ବୋଲେ। ମୁଇଁ ଦେଖମି, ଦେଖମି। ଏଟା କେନ୍ତା କର୍ମା? ଖାଲି ଭାତ୍ ଯୁଡେ ଉହ୍ଲେଇ ନେଇଛେ, ତୁନ୍ ଶାଗ୍ କିଛି ଘରେ ନ ରହି, କେନ୍ତା କର୍ମା ଆଜକା? ପାତଲ୍ କଟା ଗୁଟେ ଗୁଟେ ପୁଡ଼େଇ କରି ଖେଇନେମା ନ। ସେ ପାତଲ୍ କଟା ବି ନାଇଁ। ନୁନ୍ ମିର୍ଚା ନ ଖେଇନେମା ନାଇଁ ତ। ଚାଲ ସେ ଜଇନ ଆର୍ କେତେବେଲେ ଛାଡ଼ମା, ଯାଉଁ, ଘରକେ ଯାଉଁ। ଛି, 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 ଇ କିଡ଼ାର ମାନେ ମୁଇଁ ରହି ନାଇଁ ପାରନ୍। ଶଲା ଛେଲ୍ ଗୁହାଲେ କି କେ ଗୁହାଲେ କି ଜନା ନାଇଁ ପଡ଼ବା। ଏନ୍ତା କରି କିଏ ରହେବା ବୁଆ ଗୋ, ଛି। ମୁଇଁ ଏନ୍ତା ମୋର୍ ମା ଘରକେ ପଲାମି ବାବୁରେ, ଛି। ଆସୁନ୍ କାଲି କେନ୍ତା କହେମି ଯେ। ଶଲା ଗାଁର ଛୁଆକେ ଏନ୍ତା କରି ମତେ ରହେବାର୍ ନାଇଁ ଦଉଛେ, ଛି। ଗୋ ପୁଲତୁଲି, ପାଏନ୍ ଟିକେ ଦେ ରେ, ଦେ, ପାଏନ୍ ଟିକେ ଦେ। କେହି ଆଲୋ, ଏ ତମର ଏନ୍ତା କରି କେନ୍ତା ପାଏନ୍ ଦେମି? ନିଅ, ନେ ରେ ବାପା, ନେ। ତୁଇ କାଁ କରି ଏନ୍ତା ହଉଛୁ ରେ, ଭୂତ ପେତାନ୍ ଭଲ୍ ଲାଗୁନି କି, ହେଁ? ଏଇ ଘରେ 5 ବରଷ ତକ୍ ରହିଲି ନ, କେତେ ଦିନ ରହେମି? ନୂଆ ଘରଟେ ବନାବ କି ନି? ଛେଲ୍ ଗୁହାଲେ କେ ୟା ଗୁହାଲେ ଜନା ନାଇଁ ଯିବା। ମୁଇଁ ମଦନ ସିମଲା ଟୁକେ, ତୁଇ କେହି ତୋଲା ଗାଁ ବାଲି ଛୁଆ। ଓ, ହେଡ଼େ ରେ ନା ତୁଇ ଆମକୁ ଦେଇନେବୁ। ଘରେ ର ରେ ର, ବନାମା ବୋଇଛେଁ କେଁ। ଶୁନ୍, କଥା, ନୁନ୍ ଟେ ଆନମା କେଡ଼େ ସୁନ୍ଦର, ହେଁ? ନିକଲା ନୁନ୍, ମୁଇଁ ଘରକେ ପଲେଇବି। ନୁନ୍ ଟେ କେଡ଼େ ସୁନ୍ଦର ଆନମା। ଓ, ଦୁଇ ପରସ୍ ବନାମା। ଦୁଇ ପରସ୍ ନୁନ୍ ଚୁଟି ନା। ତିନ୍ ପରସ୍ ବନାମା, ତିନ୍ ପରସ୍। ହଁ, ହଁ। ତିନ୍ ପରସ୍ ବନାମା। କେବାଲ ନୁନ୍ ଆନି ଯିମା ସେଟା। କେଲ୍ କାନମା, ନାହେଲେ ୟାର ବେଲୋ ଆନମା, ହେଲା? ହଁ। ହଁ, ସେମାନଙ୍କୁ କହେବ ତ ଆମର ସେ ଭାଇବ ଘରକୁ। ହଁ, ହଁ, କହେମା, ଚାଲ। ହଁ, ଘରକେ ଚାଲ, ଘରକେ ଚାଲ। ଚାଲ। ଆମର୍ ବରଗଡ଼ ବେଲେ ଛେଲ୍ ଗୁହାଲ୍ ନ ରହୁଛନ୍, ଘର୍ ଦୁଆର୍ ବନାମି ବୋଲି କହୁଥିଲେ, ଲୋନ୍ ଆନବେ କେଁ ପଚରାବୁ, ଦୁଇ ଲୋକ୍ ଏକରେ ପାରି ତ ଆନି ହେମା। ହଁ, ସେ ମୁଇଁ ନାନୀ ଘରକେ କହି ଦେଖମି। ଏ ନାନୀ, ତୁମେ ପଲେଇଲ, ମୁଇଁ ତୁମର ଘରକେ ଯାଉଥିଲି। କାଁ ହେଲା ଯେ? ତୁମେ କୋଉଠି ତୁମର ଘର ବନାବ? ହଁ ରେ ବୁଆଇନ୍, ବନାମୁ। ଆମେ ହେ କେ ଗୁହାଲେ, ଛେଲ୍ ଗୁହାଲେ କେତେ ଦିନ ରହୁଥିମୁ ରେ? ମୁଇଁ କହୁଥିଲି, ଇଏ ଲୋନ୍ ନା ଗୁଟେ ଉଠାବ କେଁ ବୋଲି। ତୁଇ କେନ୍ତା କରି ଜାନି ପାଇଲୁ ରେ ବୁହେନ୍ ମୋର୍ ମନର୍ କଥା? ହେଥିର୍ ଲାଗି ବୋଲି ତ ମୁଇଁ ବି ତୋର୍ ନିକେ ଆଇଛେଁ। ଚାଲ୍ ସାଙ୍ଗେ କମିଟି ବାଲାକେ ଫୋନ୍ କର୍ମା ଯେ କମିଟି ଦେବା, ଯାଉଁ, ଯାଉଁ। ହଁ, ଯାଉଁ। ହଁ, ହ୍ୟାଲୋ। ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। କେଁ ହେଲା ଫୋନ୍ କରିଥିଲ ଏଟା? ଇଟା ଆମେ ଦୁଇ ଲୋକ୍ ଅଛୁଁ, ଆଉ କମିଟି ଗ୍ରୁପ୍ ଟେ ଖୁଲବାର ଅଛେ ଆଉ ଲୋନ୍ ଉଠାବାର ଅଛେ। ହେବା କେଁ? ହଁ, ହଁ, ପୁରା ହେବା ଯେ, ତୁମେ କାଗଜ ପତର ରେଡି ରଖିଥ। ହଁ ସାର୍, ଆମର ସବୁ କାଗଜ ପତର ରେଡି ଅଛେ, ଆପଣ ଜଲଦି ଆସୁନ୍। ହଁ, ହଁ, ଯାଉଛେଁ ସେ। ମାନେ ସେ ଗ୍ରୁପ୍ ବାଲା ବସବେ ଯେ ପଟି ପୁଟା ଟିକେ କରିନେମା। ଚାଲ। କ୍ୟାପ୍ ଧର ଦେ। ସେ କମିଟି ବାଲା କେତେବେଲେ ଆଏବା ଯେ? ଆରେ, ଆମେ ବସିଛୁଁ, ନାନୀ, ବସିଛୁଁ। ଶଲା ଗାଁର ଛୁଆ କମିଟି ବାଲା ଆଏ ବୋଲି ସହି ନଉଛେ, କେନ୍ତା ହଉଛେ ଦେଖ ତ ଗାଁର ଛୁଆକେ। ଇଟା ଭଲ୍ ଭଲ୍ ମାଲ୍ ଇଟା ରେ, ସୁନ୍ଦରୀ ସୁନ୍ଦରୀ ଇଟା। ଉଠ ଗୋ, ଉଠ, ଉଠ, ଗ୍ରୁପ୍ ବାଲା ଉଠ। ବସ ଗୋ, ବସ, ବସ। ବସମା। ଇବା ସବୁ ଗ୍ରୁପ୍ ପାର୍ଟି ନି ଯାଏସି, ମା ମାନେ ବସ, ବସ, ବସି, ଇଟା ଦୁଇଟା ମା ମାନେ କାଁ କରିମି ଗା? ହଁ, ବସ, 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 ବସ। ତୁମ କାଗଜ ପତ୍ର ଦିଅ। ଆରେ ଧର। ତୁମର କାଗଜ ପତ୍ର ଠିକ୍ ଅଛେ, ଇଟା କେଲକା ଗ୍ରୁପ୍ ମିଲିଯିବା। ତୁମର ଜମିନ ପାତି କିତେ କିତେ ଅଛେ? ଏ ଲୋ ବୁହେନ୍, ଆମର୍ ଜମିନ୍ ବାଡ଼ି ତ ଗୁଠେ ନାଇନ, ଆମେ କାନ୍ତା କର୍ମା ଲୋ? ଇଟାକେ ଆମର୍ ଜମିନ୍ ବାଡ଼ି ଜହ ଜହ କହେନ। ମୋର୍ଟା 25 ଏକର୍, ତୋର୍ଟା 30 ଏକର୍। ଏନ୍ତା ବୋଇଲନୁ ଯେ ଇ ବାଲା କମିଟି ବାଲା ଆମକୁ କମିଟି ଦେବା। ଚାଲ୍। ଆମର୍ ଜମିନ୍ ବାଡ଼ି 25 ଏକର୍ ଅଛେ। ଆମର୍ଟା 30 ଏକର୍ ଅଛେ। କାଣା ଜମିଦାର ଝିଅ କେଁ? ନାଇଁ, ନାଇଁ, ଆମେ ଦୁହେଁ ଭୁକା ସୁତା ଘରର୍ ଝିଅ ଆଉ ଇ ଜମିଦାରର ପୁଅ ନୁ ବିହା ହେଇଛେ। ହଁ, ଠିକ୍ ଅଛେ। ତୁମେ କେତେଟା ଗାଡ଼ି ମଟର ରଖିଛ? ଆମର୍ ନୁ କାର 10ଟା ଅଛେ, ମୋଟରସାଇକେଲ 20ଟା ଅଛେ, ଓ ଟ୍ରକ୍ ଯୁଡ଼େ ଅଛେ। ହେଁ? ଆମର୍ ନୁ କାର ଆଠଟା ଅଛେ, ଟ୍ରକ୍ ଗୁଟେ ଅଛେ। ତୁମେ କେନ୍ତା ରେ ପଟା କୁଡିଆନେ ରହୁଛ? ଏଇଟା ସବୁ ଜରେଇ ଜୁରା ଚା ଇଏ ଖପା ଖପୁରି। ଇଟା ଆମର୍ ପରମ୍ପରା, ଇଟା ଆମର୍ ଆଗଲର୍ ପୁରଖର୍ ଲୋକ୍ ଇନୁ ରହୁଥିଲେ, ହେଥିର୍ ଲାଗି ଆମେ ବି ଇନୁ ରହୁଛୁ। ହଁ, ଠିକ୍ ଅଛି। ଆମର୍ କନିଆ ମାନେ ତ କହୁଥିଲେ କମିଟି ବାଲା ଆସୁଛେ ବୋଲି। ଯୋ କମିଟି ବାଲା ଦେଖମା। ହଁ, ନେ, ଡୁଙ୍ଗି ଦେଖୁ ତ। ତୁମା ଗୋଟେ ଗୋଟେ ଦିଅ ଯେ, ଡବଲ ପଇସା ଦେବେ ତମକୁ। କାମ ଦେଲା ଶୁଣଲୁ। ହଁ, ଯୋ, ଚାକରି କାମ। ଓ, ମେଲା ତ, ମେଲା ତ। କଳାକାର, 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 କଳାକାର।